ଜୋରଦାର କରତାଲି ଟିକେ ମାରବେ ଆଜ୍ଞା ଲାଗି, ସମସ୍ତେ ସାଇଲେଣ୍ଟ ହେଇଯାଉଛନ୍ ଯେ। ଆମର୍ ସମାଜର ଲୋକମାନେ, ସରକାର ଆମକେ ଦୁଃଖ ଇଥିର୍ କାଜେ ଲାଗ୍ସି ଯେ ଆମର୍ ସରକାର ଓଡ଼ିଶାରେ ବି ଏସଟି ସରକାର, ଆଦିବାସୀ ସରକାର, ଭାରତ ବର୍ଷର ମହାମହିମ ବି ଆଦିବାସୀ, ତଥାପି ବି ଆଦିବାସୀ ମାନଙ୍କର କୌଣସି ଉନ୍ନତି, କୌଣସି ବିକାଶ ଏବଂ ତଦ୍ରୁପ ଆଶାନୁରୂପ ତାଙ୍କର ବିକାଶ ହେଇ ନି ପାରବାର। କାଏଁ? ଯେହେତୁ ଆମର୍ ପାଖେ ଶିକ୍ଷାର ଅଭାବ ଅଛେ, ଆନ୍ଦୋଳନ କରବାଟା ଅଭାବ ଅଛେ ଏବଂ ଏକତାର ଅଭାବ ଅଛେ। ତେଣୁ ମୁଇଁ ଆଜ୍ଞା ମାନେ ଯେନ୍ କହୁଥିଲେ, ବରିହା ବାବୁ କହୁଥିଲେ, କ୍ଷୋଭ ପ୍ରକାଶ କରୁଥିଲେ ଯେ ଆମର ଏକତା ଜିଲ୍ଲା ସଭାପତି ନି ଜାନବାର ଆମର ଲୋକକେ। ତେଣୁ ଏକତା କରବାର ଅଛେ, ଶିକ୍ଷା କେନ୍ତା କରି ବଢ଼ି ପାରବା ଏବଂ ଶିକ୍ଷା ବଢ଼ବା ସଙ୍ଗେ ସଙ୍ଗେ ନିଶା ମୁକ୍ତ କେନ୍ତା ଆମର ସମାଜ ହେଇ ପାରବା, ସେତାର କାଜେ ମୁଇଁ ବିନମ୍ର ନିବେଦନ କରମି। ଇ ମଞ୍ଚରେ ଆପଣମାନକେ ଅନୁରୋଧ କରମି ଯେ ନିଶା ମୁକ୍ତ ହେମା ଏବଂ ନିଶା ମୁକ୍ତ ହେଇକରି ପରିବାର ଭିତରେ କେନ୍ତା କରି ସୁନ୍ଦର ଜୀବନ ଯାପନ ହେବା, ଏକତା ହେବା, ସମସ୍ତେ ଗୁଟେ ସ୍ନେହ ମମତାର ଭାଇ ବନ୍ଧୁ ଭାବରେ ଥିବେ ଏବଂ ଶିକ୍ଷିତ କେନ୍ତା କରି ହେବେ। ସବକର୍ନୁ ବଡ଼ ଭାରି ହେଲା ପାଠ। ତେଣୁ ପାଠ ଆପଣ ଯେତେବେଲେ ପଢ଼ବେ, ନିହାତି ଭାବରେ ଆପଣ ଆମର ଅଫିସର ଥିବେ, ଜଣେ କଲେକ୍ଟର ହେଇଥିବା, ଜଣେ ବିଡିଓ ହେଇଥିବା, ଜଣେ ଏସପି ହେଇଥିବା ବେଲେ ଆମର ମନ କେନ୍ତା ଲାଗବା? ଆମର ଲୋକକେ ଯଦି କହେବେ ଆମେ ବରିହା ଲୋକ ଆଜ୍ଞା, ବିନ୍ଧାର ଲୋକ ବୋଇଲେ କେନ୍ତା ଲାଗବା ଆପଣ ବୁଝନ୍। ଆଉ କେ ପାଣିଗ୍ରାହୀ ହେଇଥିବା, କେ ଦାସ ହେଇଥିବା, କେ ମହାପାତ୍ର ହେଇଥିବା ବେଲେ ଆମକେ କେତେବେଲେ ବି ସେ ଗଲେ, ଟିକେ ବସ ବାବୁ, ତମର କାମ ପଛେ କରମି ବୋଲବା। କିନ୍ତୁ ଆମର ସମାଜରେ ଯଦି କଲେକ୍ଟର ହେଇଥିବେ ବରିହା ବାବୁ, ଆମର ସମାଜରେ ଯଦି ବିଡିଓ ହେଇଥିବେ ବରିହା ବାବୁ, ଆମର ସମାଜରେ ଯଦି ଥାନା ବାବୁ ହେଇଥିବେ ବରିହା ବାବୁ, ତାହେଲେ ଆମେ ଯଦି ଯିମୁ ଅମକା ବରିହା ବୋଇଲେ ନିହାତି ଭାବରେ ଯଦି ବରିହା ରକ୍ତ ଯଦି ତାର ଯଦି ସଞ୍ଚାଳନ ହଉଛେ, ରକ୍ତ ବହୁଛେ ବେଲେ ନିହାତି ଭାବରେ ବରିହା ମାନଙ୍କର କଥାକେ ବୁଝବା। ସେଟା କେବଳ ଶିକ୍ଷା ଦରକାର। ତେଣୁ ସମୟ କମ ଅଛେ, ଆପଣମାନଙ୍କର ନ୍ୟୁଜ୍ କଭର ବି ଆମେ କରମା, ଆଉ ବି ଅନେକ କାମ ମାନେ ଆମେ ରହୁଛେ, ତଥାପି ବି ଆପଣମାନଙ୍କର ଆମେ ବିଦାୟ ନେମା ପୂର୍ବରୁ ମୁଇଁ ଗୋଟେ ଜିନିଷ କହେମି ଯେ ମା ବିନ୍ଧ୍ୟବାସିନୀ ଆପଣମାନଙ୍କର ପରିବାରକେ ସୁଖ ସମୃଦ୍ଧି ବଢ଼ିଆ କରି ରଖିଥାଉ। ଏବଂ ଇ ଯେତେ କଥା ଭାଷଣ ନେଇ ସେ ଏଇଟା ଗୋଟେ ସଚେତନ କାର୍ଯ୍ୟକ୍ରମ ହେ। ଆୟୋଜକ କମିଟିକେ ଧନ୍ୟବାଦ ଦେମି। ଇ ସାରସପଡ଼ାରେ ବି ଲୋକମାନେ ମନରେଗା ପଇସା ନି ପାଉଥି, ଆମେ ଆସିକରି ଲଢ଼ିକରି ଆମେ ସରକାରକେ କହିକରି ଆମେ ଲୋକଙ୍କର କାମ କରିଛୁ। ଆପଣମାନଙ୍କର ସାଙ୍ଗେ ରହେମା, ଆର୍ ପୁଣି ଆପଣମାନଙ୍କର ଖବର ବି ନିହାତି ଭାବରେ ଖବର ପ୍ରସାରଣ କରମା, ଆର୍ ଆପଣମାନଙ୍କର ସ୍ନେହ ଶ୍ରଦ୍ଧା ଭଲ ପାଇବାଟା ଆମର ଉପରେ ଥାଉ। ଆଉ ଯେତେବେଲେ ବି ବରିହା ବାବୁ ଅଛନ୍, ଆଜ୍ଞା ଅଛନ୍, ସମସ୍ତେ ଯେତେବେଲେ ଆପଣମାନକେ ଆମର ଦରକାର ପଡ଼ବା, ନିହାତି ଭାବରେ ଆପଣମାନଙ୍କର ସହିତ ଅଛୁ। ଯେକୌଣସି ପର୍ଯ୍ୟାୟରେ, ଯେକୌଣସି ପ୍ରତିକୂଳ ପରିସ୍ଥିତିରେ ଆମେ 24 ଘଣ୍ଟା ଆପଣଙ୍କର ସହିତ ରହେମା। ଜୟ ମା ବିନ୍ଧ୍ୟବାସିନୀ। ଧନ୍ୟବାଦ ମୋର ସମସ୍ୟା ପ୍ରତିନିଧି ଜଗତ ବାବୁ। ଆମେ ଅନୁରୋଧ